ରେଡି? ନମସ୍କାର ସବୁ ଦର୍ଶକ ଶ୍ରୋତା ବନ୍ଧୁମାନକେ, ସମସ୍ତଙ୍କୁ ଶୁଭ ସକାଳ। ଆଉ ସମସ୍ତଙ୍କେ ମା ବେଞ୍ଜାରନ୍ ଦଣ୍ଡ ନୃତ୍ୟ ତରଫରୁ ସମସ୍ତଙ୍କୁ ହ୍ୟାପି ହୋଲି। ହ୍ୟାପି ହୋଲି। ଆଜି ବହୁତ ଖୁସି ଦିନଟେ ବୋଇଲେ ଆମେ ହେନ ଯେନ୍ ପ୍ରୋଗ୍ରାମ କନା ବୋଇଲେ ହେନ ଆମେ ରାଧା କୃଷ୍ଣ ବିବାହ ହେଲା, ତାପରେ ହୋଲି ଖେଲନୁ, ବହୁତ ସାରା ମଜା ମସ୍ତି କନୁ। ଗାଁ ଲୋକ ଆମର ସାଙ୍ଗେ ହୋଲି ଖେଲଲେ, ରାଧା କୃଷ୍ଣକେ ପୂଜା କଲେ। ରାଧା କୃଷ୍ଣକେ ଯେନ୍ତା ଫଟୋ ମୂର୍ତ୍ତିରେ ପୂଜା କରସନ୍, ହେନ୍ତା ଆମକୁ ତ ପୂଜା ନାଇଁ କରେ, ଭଗବାନକେ ଏକା ପୂଜା କଲେ। ଆମେ ଅଭିନୟ କରିଥିନୁ ବୋଲିକରି, ଭଗବାନ ହେଇଥିନୁ ବୋଲିକରି ଭଗବାନକେ ପୂଜା କଲେ। ଆଉ ହୋଲି ଲଗାଲେ ବହୁତ ସୁନ୍ଦର ପ୍ରକାରେ। ଆଉ ବହୁତ ଖୁସି ଲାଗଲା ସେ ଗାଁରେ। ବହୁତ ସୁନ୍ଦର କରି, ଏଟା କାଁ, ନାମଯଜ୍ଞ ଉପଲକ୍ଷେ ତାଙ୍କର ନାମଯଜ୍ଞ ସରଲାକେ ଆମର ଦଣ୍ଡ ନୃତ୍ୟ କଲେ। ଆଉ ଖାନା ପିନା ମସ୍ତ ବନେଇଥିଲେ। ତାପରେ ଟେଣ୍ଟ ହାଉସ୍ ଗାଡ଼ିଥିଲେ, ହେନ ପ୍ରୋଗ୍ରାମ ହଜାର ହଜାର ଲୋକ ଆସିଥିଲେ, ଦୂର ଦୂରନୁ ବି ଦେଖବାର୍ ଲାଗି ଆସିଥିଲେ। କେନ୍ ଗାଁ ଏଟା? ଅରତଲ। ଆମର ଅତରଲା। ନାରାୟଣ ପାଖେ। ହଁ, ନାରାୟଣ ପାଖେ ଅତରଲା ଗାଁ। ବହୁତ ସୁନ୍ଦର କରି ପରିବେଷଣ ହେଲା। ଆର୍ ଆଜି ତ ଆପଣମାନେ ଜାଣୁଥିବେ ସମସ୍ତେ, ଏଇଟା ଗୋଟେ ବହୁତ ବଡ଼ ପର୍ବଟେ, ହୋଲି ପର୍ବଟେ। ତ ହୋଲି ପର୍ବ ଉପଲକ୍ଷେ ଆମେ ଆମର କୁଣ୍ଠା ଦାଦାକେ ଗୋଟେ ସମ୍ବଲପୁରୀ ଗୀତ ଗୋଟେ ଶୁଣାବେ, ଯେନ୍ତା ଦର୍ଶକମାନକେ ବହୁତ ଖୁସି ଲାଗ୍ବା। ଆଉ ଠିକ୍ ଅଛି, ଯାଉ। ଯାଉ। ନମସ୍କାର ଦର୍ଶକ ବନ୍ଧୁ, ହୋଲି ଉପଲକ୍ଷେ ଗୋଟେ ପୁରୁଣା ସମ୍ବଲପୁରୀ ଆପଣମାନକେ ଶୁଣାଉଛୁ ଆମେ। ଶୁଣା, ଶୁଣା। କଲା ମଲି କହଁର, କହଁର ନାଇଁ କର ମାରା ରେ, କଲା ମଲି କହଁର। ଯଦି ମାରା କରିଦେବୁ ରସବତୀ, ପଛେ ପଡ଼ିଯିବୁ ଧରା ରେ, କଲା ମଲି କହଁର। କହଁର ନାଇଁ କର ମାରା ରେ, କଲା ମଲି କହଁର। ଆଲୋ ରମ୍ପା ଗୁରି, ନବୀନା ସୁନ୍ଦରୀ, ନେଇ ଭାଙ୍ଗ ମୋର ଆସ। ପାନି ପୁଟା ଧନ ସାରା ଦୁନିଆରେ, ବାସି ଥିରେ ନେଇ ନ ଆସ। ଆଗୋ ବୟସ ଗଲେ ସରି ସବୁ ଯିବୁ ଭୁଲି। ଆର ମାଛି ଧୁକି ବସିଥିବୁ ଧନ କାତର ମୁଖରୁ ଯିବ ଚେହେରା ରେ, କଲା ମଲି କହଁର। କହଁର ନାଇଁ କର ମାରା ରେ, କଲା ମଲି କହଁର। କହଁର ନାଇଁ କର ମାରା ରେ, କଲା ମଲି କହଁର। ଏ ଫୁଟି ଅଛେ ଫୁଲ ମଲି ଦହନାରେ, ଭମର ହେଲା ନତନା ବନା। ହୁରହୁରିଆ ଧୁକା ବାଜିଗଲା ନରେ, ଇ ନୂଆ ଫୁଲର ବାସନା। ଆଗୋ ବୟସ ଗଲେ ସରି ସବୁ ଯିବୁ ଭୁଲି। ଆର ମାଛି ଧୁକି ବସିଥିବୁ ଧନ ଗାତର ମୁଖରୁ ଯିବ ଚେହେରା ରେ, କଲା ମଲି କହଁର। କହଁର ନାଇଁ କର ମାରା ରେ, କଲା ମଲି କହଁର। କହଁର ନାଇଁ କର ମାରା ରେ, କଲା ମଲି କହଁର। କହଁର ନାଇଁ କର ମାରା ରେ, କଲା ମଲି କହଁର। ନମସ୍କାର ଦର୍ଶକ ବନ୍ଧୁ, ଆମର ଗୀତ ଯଦି ଭଲ ଲାଗେ, ଆପଣମାନେ କମେଣ୍ଟ କରବେ, ଲାଇକ୍ କରବେ, ସେୟାର କରବେ। ଆର୍ ମେସେଜରେ ଜଣାବେ। ଜଣାବେ। ହଏ, ବେଲେ କମେଣ୍ଟ କରବେ, ଯେନ୍ତା ଲାଗଲେ ଭୁଲ ଚୁକ୍ କେନ୍ଟା ଆପଣମାନେ ବତାବେ, ସେ ହିସାବେ ଫିର୍ ଥରେ ଆମେ ସୁଧରାମା। ଆପଣମାନେ ନାଇଁ ବତାଲେ ଆମେ କେନ୍ତା କରି ଜାନମା? ଆଉ ଏନ୍ତା ଆମକେ ମା ବେଞ୍ଜାରନ୍ ଦଣ୍ଡ ନୃତ୍ୟରେ ପ୍ୟାର ଦେଇଥାନ୍, ଆର୍ ଯେନ୍ ମାନେ ଆମକେ ଜଲୁଛନ୍, ଜଲଲେ ବାଲେ କୁ ଜଲୁ ତ। ବେଲେ ଯେନ୍ ଆମକେ ଜଲସନ୍, ବେଲେ ସେମାନେ ନିଜେ ରାଗ ହେଇଯିବେ। ନାଇଁ, କାଁ ବୋଲଛ? ହଁ। ଜଲବାର ଲୋକ ଜଲୁଛନ୍ ନା। ତ ଆଜି ଆମେ ଯିମା ପାଟନାଗଡ଼ ପାଖେ ଘଟସନି ଗାଁରେ। ତ ଯେନ୍ ମାନେ ବି ବଲାଙ୍ଗୀର ଡିଷ୍ଟ୍ରିକ୍ଟ ପାଟନାଗଡ଼ ଏରିଆ ଦର୍ଶକ ମାନେ ବେଞ୍ଜାରନ୍ ଦଣ୍ଡ ନୃତ୍ୟକେ ଭଲ ପାଏସନ୍, ସମସ୍ତଙ୍କୁ ବିଶେଷ ବିଶେଷ ଅନୁରୋଧ, ଆଜି ଆସନ୍, ଫୁଲ୍ ଏନ୍ଜୟ କର୍ମା। ପାଟନାଗଡ଼ ପାଖେ ଘଟସନି। ଘଟସନି। ଘଟସନି ଗାଁରେ ପ୍ରୋଗ୍ରାମ ହେବା। ଆଜି ପୁରା ହୋଲି ପର୍ବ ବି ଅଛେ, ସମସ୍ତେ ଆସବେ, ପ୍ରୋଗ୍ରାମ ଏନ୍ଜୟ କର୍ମା। ଫେର୍ ଥରେ ନମସ୍କାର, ଶୁଭ ବିଦାୟ, ଜୟ ମା ସମଲେଶ୍ୱରୀ କି ଜୟ। ଫେର୍ ଥରେ ହ୍ୟାପି ହୋଲି। ଧର। ହଁ, ମୁଇଁ ଭିଡିଓ ନି କରବା ନି, ଆର୍ ପାର୍ କରୁ। ହଁ, ନି କରବା ଥୋରା ଦିଅ। ତମେ ଯଦି